ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣ ଭଲ୍ ଥିବେ। ଆମେ ବି ବହୁତ ଭଲ୍ ଅଛୁଁ। ବହୁତ ଦିନ ସେ ଡେଲି ଲାଇଫ୍‌ର ବ୍ଲଗ୍ ମୁଇଁ ନାଇଁ ଦଉଥାଇ, ତ ଭାବଲି ଆଜି ଚାଲୁନ୍ ଡେଲି ଲାଇଫ୍‌ର ବ୍ଲଗ୍ ଦେମି। ଆଉ ଆଜି ଷ୍ଟାର୍ଟିଂ ମୁଇଁ ସବୁ ପୂଜା ପାଠ ସବୁ କାମ ଧାମ ସରେଇ ଦେଇଛେଁ। ବାବୁ ବି ସ୍କୁଲ ଗଲେନ, ଇଏ ଗଲେନ, ତାଙ୍କର କାମ ସେ ଦୁକାନ ଗଲେନ। ତ ମୁଇଁ ଇହାଚିନ୍ କାଣା କଲି, ଚାଲୁନ୍ ଦେଖେଇଦେମି। ସବସେ ପହଲା ତ ମୋର୍ କାମ ଥିସି ରନ୍ଧା ବଢ଼ା। ମୁଇଁ ଯଦି ରନ୍ଧା ବଢ଼ା ନାଇଁ କରମି, ମୋର୍ ପାର୍ଲର ଯାଇ ନାଇଁ ପାରେ। ତ ମୁଇଁ ପହଲା ରାନ୍ଧି ରୁନ୍ଧା ଦେଇଛେଁ। ଆଉ ସେଟା ବି କମ୍ପ୍ଲିଟ୍ ନାଇଁ ରାନ୍ଧି, ଅଧା ରାନ୍ଧି ରୁନ୍ଧା କରି ଯିମି। ଆଉ ଆସ୍ଲେ ଫିର୍ ମୁଇଁ ନେକ୍ସଟ ଫିର୍ କାଣା କରବାଟା କରମି। ଇଟା କେନ୍ଥି ଲାଗି ବୋଲିକିରି ବେଲେ ବର୍ଷା ପାଗ ହେଲାନ, ଥଣ୍ଡା ଲାଗୁଛେ, ତ ଆଗରୁ ରାନ୍ଧିକି ରଖିଦେଲେ ମାନେ ଥଣ୍ଡା ଖାନା ଭଲ୍ ନାଇଁ ଲାଗ୍ବା, ସେଥିଲାଗି ମୁଇଁ ଅଧା କରିକିନା ଯାଏସି ଆଉ ଅଧା ଆଏଲେ ହିଁ କରସି। ତ ଚାଲୁନ୍ ଦେଖମା ଆଜି ମୁଇଁ କାଣା କାଣା ବନଉଛେଁ। ତ ଦେଖୁନ୍, ମୁଇଁ ଇନ ବେସାର କରିଛେଁ, ମୁଇଁ ଆଗର ଭିଡିଓଟା ନାଇଁ ଦେଖେଇ। ଆଜି କାମ ବହୁତ ହେଇଯାଇଥିଲା ବୋଲେ ମୁଇଁ ସବୁ ଡିଟେଲ୍ସ ନାଇଁ ଦେଖେଇ, ବେସାର ଏଟା କଷୁଛେଁ ମୁଇଁ। ଆଉ ଇଆଡ଼େ ଦେଖୁନ୍, ମୁଇଁ କର୍ଲା ଭଜା କରମି, ଚିପ୍ସ ନାଇଁ କରେ, ହେଥିଲାଗି କର୍ଲା, ଫ୍ରାଇ ପ୍ୟାନ୍ ନନ୍ ଷ୍ଟିକ୍ କଢ଼େଇ, ତାୱା ଉପରେ ମୁଇଁ ସୁର୍ଷୋ ଟିକେ ତେଲ୍ ଟିକେ ଦେଇକିନା ସିର୍ଫ କର୍ଲାକେ ସିର୍ଫ ହଲ୍ଦି ନୁନ୍ ଦେଇକରି ଭାଜ୍ମି। ହଲ୍ଦି ନାଇଁ, ଜଷ୍ଟ ଖାଲି ନୁନ୍ ସୁର୍ଷୋ, ଆଉ କିଛି ନାଇଁ। ତାରପରେ ଇଆଡ଼େ ଦେଖିଦେମା କେନ୍ତା ହେଲାନ ତରକାରୀ। ମସଲା ତ କଷି ହେଇଗଲାନ, ଖାଲି ମୁନଗା ଦେମି, ଆଲୁ ନାଇଁ ଦିଏ ମୁଇଁ। ଆଉ ମୁନଗାକେ ଜଷ୍ଟ 1 ମିନିଟ୍ ଭଲିଆ ମୁଇଁ ତାକେ ବଏଲ୍ କରିନେଇଥିଲି, ଆଉ ଏଥି ଦଉଛେଁ ଫ୍ରାଏ ନାଇଁ କରି, ଆଉ ନହେଲେ ମୁଇଁ ଫ୍ରାଏ କରସି, ଛାନସି ଦେସି। ତା କର୍ଲା ଟିକେ ଦେଖିଦେମା, କର୍ଲା କେନ୍ତା ହେଇଛେ ଦେଖୁନ୍। ଜଷ୍ଟ ଇଟା ଟିକେ ଟିକେ ସିଝି ଆସୁଛେ, ଏତେ ଘୁଡ଼େଇ ଦେମା, ଖାପି ଦେମା ବୋଲେ ଠିକ୍ ହେବା। ଚଲୁନ୍ ଖାପି ଦେମା ଫେର୍ ତାକେ। ଇହାଚିନ୍ ଦେଖୁନ୍, ମୁଇଁ ଆସ୍ଲିନ ମୁଇଁ ମୋର୍ ପାର୍ଲରକେ, ପୂଜା ସରେଇ ସାରଲିନ, ଆଉ ଘରର୍ କାମ୍ ଅଧା ଅଧା ସରେଇ ଦେଇଛେଁ, ଆଇଛେଁ। ଆଉ ଇହାଚିନ୍ ଇନ ମୋର୍ ଯେନ୍ଟା ବି କାମ୍ ମାନେ ଅଛେ ମୁଇଁ କର୍ମି, କଲା ପରେ ଫେର୍ ଘରକେ ଯାଇକରି ଫେର୍ କାଣା କର୍ମି ଯେ ଫେର୍ ଦେଖାମି। ଇନ ବି ପାର୍ଲରରେ ଟିକେ ଭିଡ଼୍ ହେଇଗଲେ ଯେ ସେ ଭିଡିଓ ମୁଇଁ କିଛି ଦେଖେଇ ନାଇଁ ପାରଲି, କାଣା କଲି କାଣା ନାଇଁ। ଆଉ ଘରକେ ଇଟା ଆଇଲି, ବାବୁ ମୁନଗା ତରକାରୀ ଖାଏ ନାଇଁ, ସେଥିର୍ଲାଗି ତାର୍ ଲାଗି ଆଲୁ ସିଝେଇ ନେଇଥିଲି, ଆଇଲି ଆଉ ସିଝେଇଛେଁ। ଆଉ ବେସାର କଷି ଦେଇକରି, ବେସାର ଟିକେ ମୁଇଁ ରଖିଥିଲି, ତାକେ ଆଉ ଥରେ କଷଲି। ତାକେ ସାଦା ସାଦା ବନାଲେ ବହୁତ ଭଲ୍ ଲାଗ୍ସି। ଆଲୁ ଇଟା ବେସାର ସାଙ୍ଗେ ଫ୍ରାଏ ହେଇଗଲାନ ଦେଖୁନ୍ ଇଟା, ତାପରେ ମୁଇଁ ପାନି ପକେଇଦେଲି। ଆଉ ଏଥିରେ ମ୍ୟାଗି ମସଲା ମେନଲି ମୁଇଁ ଦେସି, ମ୍ୟାଗି ମସଲା ଦେମି। ଆଉ ତାକେ ପନିର ଇଚ୍ଛା ବୋଲେ ଜଷ୍ଟ ଖାଲି ପନିର ଫ୍ଲେଭର ଲାଗି ମୁଇଁ ତାକେ ପନିର ଦେଇଦେମି। ଇନୁ ଭାତ ଦେଖୁନ୍ ଟିକେ ବସେଇ ନେଇଛେଁ। ଆଉ ଜଷ୍ଟ ଇହାଚିନ୍ ଚାଉଲ୍ ଲଗେଇଛେଁ ନୁଇ ହୁଇ। ଆଉ ଚାଲ ପନିର, ମାନେ ଆଲୁ ଉପରେ ଟିକେ ପନିର ଦେଇଦେମା, ଫ୍ରେଶ୍ ପନିର ଏ ପୁରା ବହୁତ ସ୍ମୁଥ୍ ଅଛେ, ହେଥିର୍ଲାଗି ଜାନିକି ଟିକେ ଦେଇଦେଲି, ଛୁଆ ଖାଇବା ଖୁସି ହେବା ବୋଲିକରି। ଆଉ ତାର୍ ଉପରେ ଦେଖୁନ୍ ମ୍ୟାଗି ମସଲା ମୁଇଁ ଆଗରୁ ବି ଦେଇ ଦେଇଥିଲି, ଆଉ ଯେତେବେଲେ କଷଲି ନା ସେତେବେଲେ ମ୍ୟାଗି ମସଲା ଦେଇ ଦେଇଥିଲି, ଇହାଚିନ୍ ଫେର୍ ଦେଇଦେମି ମ୍ୟାଗି ମସଲା। ଆଉ ସେଟା ବନେଇଦେମି। ମ୍ୟାଗି ମସଲା ଦେଲେ ସବଜିର ଟେଷ୍ଟ ପୁରା ଡବଲ୍ ଟ୍ରିପଲ୍ ହେଇଯାଏସି, ବହୁତ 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 ଟେଷ୍ଟି ଲାଗ୍ସି, ପକେଇକିନା ଦେଖବେ। ଆଉ ବାବୁ ଇଟା ବହୁତ ପସନ୍ଦ କରସି। ତ ମୁଇଁ ଇଟା ଏତ୍କିରେ ବ୍ଲଗ୍‌ଟା ଆଜି ବନ୍ଦ କରୁଛେଁ, ଫେର୍ କଣ୍ଟିନ୍ୟୁ କର୍ମି। Bye bye.